Hello everyone, welcome back to my YouTube channel. ମୋର୍ ଆଶା ଯେ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ଭଲ୍ ଅଛୁ। ଆଉ କିଛି ଆଜି ବ୍ଲଗ୍ ନେଇକିନା ନା ଆସି, ଆଜି ଦେଖମା କିଛି ଶାଢ଼ୀ କଲେକ୍ସନ୍। ଆଉ ଇ ଶାଢ଼ୀ ମାନଙ୍କୁ ନା ମତେ ନୂଆଖାଇରେ ଆନିକି ଦେଖେଇଥିଲେ, ତ ଭାବିଲି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେସି ବୋଲିକିନା। ଇ ଶାଢ଼ୀଟା ଦେଖୁଥିବେ, ବହୁତ ସୁନ୍ଦର ଲାଗୁଛେ। ଇ ଶାଢ଼ୀର ନାଁ ହଉଛେ ଉତ୍କଳ ଲକ୍ଷ୍ମୀ। ଆର୍ ତାର ପ୍ରାଇସ୍ କହୁଥିଲେ 10,500। ତ ମୋର୍ ରଖବାର୍ ନାଇଁ ଥାଇ, ତ ମୁଇଁ ତାଙ୍କୁ କିଛି ନାଇଁ ପଚରେ, ଖାଲି ଶାଢ଼ୀଟା ଭଲ୍ ଲାଗଲା ମତେ। ତାର ଡ୍ରେସ୍ ପିସ୍ କହିଛେ ଆନି ଦେବାର୍ ଲାଗି। ଶାଢ଼ୀ ନୁ ଡ୍ରେସଟା ଭଲ୍ ଲାଗୁଛେ, ପିନ୍ଧବାର୍ ଲାଗି ଭଲ୍ ଲାଗ୍ବା ଭାବିଲି। ଆଉ ଡ୍ରେସ୍ ପିସ୍ କହିଛେ ଯେ ସେ ଆନିଦେମି କହିଛନ୍। ଆଉ ଏଟା ଦେଖିପାରୁଥିବେ, ତାର ମୁହଁଟା କେତେ ସୁନ୍ଦର ଲାଗୁଛେ ଯେ, ବହୁତ ବଢ଼ିଆ ଲାଗୁଥିଲା ଶାଢ଼ୀଟା। ବାକି ଇହାଦେ ଶାଢ଼ୀ ଚାଲୁଛେ, ଯେନ୍ ମାନେ କି ପିନ୍ଧିଛନ୍ ଜାନିଥିବେ ଏ ତାର ଶାଢ଼ୀ ମାନେ ରେଟ୍ କାଣା ଏ। ଆଉ ଇ ଶାଢ଼ୀ ଇହାଦେ ନା ମାର୍କେଟରେ ବହୁତ ଚାଲୁଛେ, ଆଉ ତାର ଡ୍ରେସ୍ ପିସ୍ଟା ବି ବହୁତ ବଢ଼ିଆ, ସମସ୍ତେ ପିନ୍ଧୁଛନ୍। ତ ଇ ଶାଢ଼ୀ ଗୁଟେ ଦେଖୁଥିବେ ଇହାଦେ, ଏଟା ତାର ପ୍ରାଇସ୍ ଥିଲା 3500 କେତେ କହୁଥିଲେ, କାଟିକିନା ସେ ଦେବେ ହେନ୍ତା। 1000 ବି କେନ୍ଥିରେ କାଟସନ୍, କେନ୍ଥିରେ 500 କାଟସନ୍। ମୋର୍ ଦେଇଥି ଶାଢ଼ୀର 3000 ତକ୍ କି ହେନ୍ତା କେତେ ଦେବେ ଯେ ମୁଇଁ ତାଙ୍କୁ ନାଇଁ ପଚରେ। ଖାଲି ତାର ପ୍ରାଇସ୍ଟା ପଚରାଲି ଯେ ସେ 3500 ବୋଲିକିନା କହେଲେ। ଆଉ ଇ ଶାଢ଼ୀ ଗୁଟେ ଦେଖୁଥିବେ, ଏଇଟା କହୁଥିଲେ 9000। ତ ଏଇଟା ବି କାଟିକିନା ହେନ୍ତା 7 ତକ୍ ଦେଇଥିତେ ଯଦି ମାଗିଥିଲେ। ବେଲେ ମୋର୍ ହେତ୍କି ପସନ୍ଦ ନାଇଁ ଥାଇ, ତ ମୁଇଁ ନାଇଁ ମାଗିନ। ବାକି ବହୁତ ଭଲ୍ ଲାଗୁଥିଲା ଶାଢ଼ୀଟା। ମାନେ ଇ ମତେ ବଡ଼ ବଡ଼ ମାନେ ଏନ୍ତା ବକ୍ସ ବାଲିଆ ଯେନ୍ ଅଛେ, ଇଟା ଟିକେ ନାଇଁ ପସନ୍ଦ ଲାଗେ, ତ ମୁଇଁ ନାଇଁ ରଖଲି। ନାଇଁ ତ ଶାଢ଼ୀଟା ଦେଖୁଥିବେ, ବହୁତ ବଢ଼ିଆ ଲାଗୁଛେ। ଆଉ ଆଜି ଯେତ୍କି ବି ଶାଢ଼ୀ ଦେଖିବେ ନା, କିଛି ବି ମାନି ନାଇଁ ପାରନ୍, ସବୁ ପୁରା ବହୁତ ଭଲ୍ ଭଲ୍ ଶାଢ଼ୀ ମାନେ ଅଛେ। ଆଉ ଇଟା ଗୁଟେ ଶାଢ଼ୀ ଦେଖିଥିବେ, ଇଟା ବି 9 କି 9.5 କହୁଥିଲେ। ଇଟା ବି ହେନ୍ତା କମ୍ ରେଟ୍ରେ କାଟିକିନା ହିଁ ଦେବେ। ଆଉ ଇ କଲର୍ଟା ନା, ଇଟା ଇହାଦେ ବହୁତ ବଢ଼ିଆ ଚାଲୁଛେ। ଆଉ ଇ ଧଡ଼ିଟା ବି ବହୁତ ବଢ଼ିଆ ଚାଲୁଛେ। ମୁହଁଟା ଦେଖି ପାରୁଥିବେ କେତେ ସୁନ୍ଦର ଅଛେ। ଆଉ ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ସବୁ ଶାଢ଼ୀରେ ଅଛେ। ଏଟା ବି ବହୁତ ବଢ଼ିଆ ଲାଗୁଥିଲା। କେନ୍ସି ଶାଢ଼ୀ ଆଜି ବାନି ନାଇଁ ପାରନ୍ ଦେଖନ୍। ଆଉ ଏଟା ବି ହେଇ ସବୁ ଶାଢ଼ୀ ଆଜି 9, 9.5ର ଦେଖଉଥିଲେ। ଏଟା ଆପଣମାନେ ତ ଜାନିଥିବେ, ଇ ସମ୍ବଲପୁରୀ ଶାଢ଼ୀର ଇ ଧଡ଼ିଟା ଇହାଦେ ବହୁତ ଚାଲୁଛେ, ସମସ୍ତେ ପିନ୍ଧୁଛନ୍। ଆଉ ଦେଖିପାରୁଥିବେ, ତାର କଲର୍ କମ୍ବିନେସନ୍ ବି ବହୁତ ବଢ଼ିଆ ଅଛି, ଭଲ୍ ଲାଗୁଥିଲା ଶାଢ଼ୀଟା। ବାକି ଶାଢ଼ୀଟା ବଢ଼ିଆ ଲାଗୁଥିଲା। ବାକି ମୋର୍ ପାଖେ ଏଇ ଏନ୍ତା ମାନେ ଡାର୍କ କଲର୍ ଅଛି, ତ ମୁଇଁ ନାଇଁ କହେଲି, ମତେ ଟିକେ ଲାଇଟ୍ କଲର୍ ଦରକାର ଥିଲା। ଆଉ ଏଇଟା ଦେଖିପାରୁଥିବେ, କମ୍ ଦାମର ଶାଢ଼ୀ, ମାନେ କମ୍ ଦାମ ବେଲେ ହେ 3000, 4000 ତକ୍ ହେନ୍ତା ଅଛି। ସେ କାଟିକିନା ଦେବେ। ଏଇ ଯେନ୍ ମୁଇଁ ଯେନ୍ଟା ଧରିଛେଁ ହେଟା କହୁଥିଲେ 4, ଆଉ ଯେ ଇ ଆରେ ସାଇଡ୍ରଟା ହେଟା କହୁଥିଲେ 3000 ନା 3500 କେତେ, ମୋର୍ ଟିକେ ମନେ ନା ପଡ଼ବା। ତାର୍ ମୁହଁଟା ଦେଖୁନ୍, ବଢ଼ିଆ ଲାଗୁଛେ। ଆଉ ଇଟା ବି ଭଲ୍ ଥିଲା, ମାନେ ମୁଇଁ କହେଲି କି ଜଣେକେ ଦେବାର୍ ଅଛି, ଟିକେ ଦେଖ ଏତ୍କି ରେଞ୍ଜର ବୋଲିକିନା ଯେ ସେ ଦେଖଉଥିଲେ। ଆଉ ଇଟା ବି ଦେଖିପାରୁଥିବେ, ଅଛି ଇ ଶାଢ଼ୀ। ବେଲେ ମୁଇଁ ଯାହାକେ ଦେମି ବୋଲି ଭାବୁଛେଁ, ତାଙ୍କର୍ ପାଖେ ହେନ୍ତା ଶାଢ଼ୀ ଗୁଟେ ଅଛି, ମୁଇଁ ଦେଖିଛେଁ, ତ କହେଲେ କି ଇ ଶାଢ଼ୀ ନା ରଖ ବୋଲିକିନା। ନା ତ ଇଟା ବି ହେ 3000, 3500 ତକ୍ କହୁଥିଲେ, ଫେର୍ ଯେତ୍କି କହୁଛନ୍ ସେଟା କାଟିକିନା ଫେର୍ 500, 1000 ଦେବେ। ମୁହଁଟା ଦେଖିପାରୁଥିବେ, ବହୁତ ବଢ଼ିଆ ଅଛି, ଭଲ୍ ଲାଗୁଥିଲା ମୁହଁଟା ବି। ଆଜି ମାନେ କେନ୍ସି ଶାଢ଼ୀ ବାନିବାର୍ ଏନ୍ତା ନାଇଁ ଆନିଥାଇ ସେ, ଭଲ୍ ଭଲ୍ ଶାଢ଼ୀ ମାନେ ସବୁ ରଖିଥିଲେ। ଇଟା 6000 କି କେତେ କହୁଥିଲେ। ଆଉ ଇଟା ବି ହେନ୍ତା କାଟିକିନା ଦେଇଥିତେ। ଟିକେ ଡାର୍କ କଲର୍ ଥିଲା, ମୁଇଁ କହେଲି କି ତାର ଅଲଗା କଲର୍ ଅଛେ କେଁ ଦେଖ, ସେ କହେଲେ ନାଇଁନ। ବାକି ଶାଢ଼ୀ ଆଉ କପଡ଼ା ନା ପୁରା ମସ୍ତ, ମାନେ ତାଙ୍କର କଲର୍ କେତେବେଲେ ବି ନାଇଁ ଯାଏ କି ଶାଢ଼ୀ ଲମ୍ବା ଚଉଡ଼ା ନା ସର୍ଟ ନା ପଡ଼ି, ପୁରା ବଢ଼ିଆ ଦେସନ୍। ଆଉ କପଡ଼ା ପୁରା ପିନ୍ଧବେ ବେଲେ ପୁରା ସ୍ମୁଥ୍ ଲାଗ୍ସି। ତ ମୁଇଁ ତାଙ୍କର୍ନୁ ପ୍ରାୟ ଟାଇମ୍ ହିଁ ରଖ୍ସି ଶାଢ଼ୀ। ଆଉ ଏଟା ନୂଆଖାଇରେ ଫାଷ୍ଟ ଥରେ ଆନିଥିଲେ, ଫେର୍ ଆପଣମାନଙ୍କର ସାଙ୍ଗେ ସେୟାର କରିଥିଲି, ଫେର୍ ଏଟା ମୁଇଁ ସେକେଣ୍ଡ କହେଲି ବେଲେ ସେ ଆନି ଦେଇଛନ୍ ଘରକେ। ଆଉ ଇଟା ଦେଖିପାରୁଥିବେ, ଇ ଡିଜାଇନଟା ବି ମତେ ବଢ଼ିଆ ଲାଗଲା, ବାକି ଇ କଲର୍ଟା ମତେ ନାଇଁ ଭଲ୍ ଲାଗୁଥାଇ। ମୁଇଁ ତାଙ୍କୁ ଅଲଗା କିଛି କଲର୍ ଅଛେ କେଁ ତାର୍ ଦେଖ ବେଲି, ସେ ନାଇଁ ନ କହେଲେ। ଇ ଶାଢ଼ୀ କହୁଥିଲେ 7000, ତ କାଟିକିନା ହେନ୍ତା ଫେର୍ ଦେଇଥିତେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ଆର୍ ମୁହଁଟା ବି କେତେ ସୁନ୍ଦର ଲାଗୁଛେ। ଏଥିରେ ବି ବ୍ଲାଉଜ ପିସ୍ ଅଛି, ଆଉ ସବୁ ଶାଢ଼ୀରେ ତାଙ୍କର ବ୍ଲାଉଜ ପିସ୍ ଥିସି, ଆଉ ଯେନ୍ଥିରେ ନାଇଁ ଥାଏ, କହିଦେସନ୍, ଆଉ ସେଟା ବି ଟିକେ କମ୍ ରେଟ୍ରେ। ଶାଢ଼ୀ ଦେଖିକିନା ପୁରା ମନ୍ ଖୁସ୍ ହେଇଯାଉଥିଲା। ସବୁ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଥିଲା। ନାନୀ ପଲେଇ ଆସଲେ ଏବେ ଶାଢ଼ୀ ଦେଖବାର୍ ଲାଗି। ଆଉ ଏଇଟା ଦେଖୁନ୍, ଭଲ୍ ଲାଗଲା। ଆଉ ଇ ଶାଢ଼ୀଟା ନା, ଏଇଟା ଭଲ୍ ଲାଗଲା ମତେ। ଆଉ ଇ ଶାଢ଼ୀଟା ମୁଇଁ ନୂଆଖାଇ ଲାଗି ରଖିଲି, ପିନ୍ଧି ବି ସାରିଲି ନା। ଆଗର୍ ଭିଡିଓ ମାନେ ଯଦି ମୋର୍ ଦେଖିଛନ୍, ଦେଖିଥିବେ। ଆଉ ଇ ଶାଢ଼ୀଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ, ବହୁତ ବଢ଼ିଆ ତାର୍ ମୁହଁ ବି ଥିଲା। ଆଉ ମାନେ ବଡିଟା ବି ଭଲ୍ ଲାଗୁଥିଲା। ବେଶୀ କିଛି ଏନ୍ତା ନାଇଁ ଥାଇ, ସିମ୍ପଲ୍ ହେଇକିନା ଧଡ଼ିଟା ଭଲ୍ ଲାଗୁଥିଲା। ଏଇଟା ମୁଁ ରୋଜିକେ ଭିଡିଓ କଲ୍ କଲି, ସେ ପସନ୍ଦ କଲା ଏଇଟା ରଖ୍ ବୋଲିକିନା, ଆଉ ଏଇଟା ମୁଇଁ ଫେର୍ ରଖଲି। ଭଲ୍ ଲାଗୁଛେ ଶାଢ଼ୀ। ପିନ୍ଧିଥିମି, ଦେଖିଥିବେ ଆପଣମାନେ। ଇ ଶାଢ଼ୀ ଗୁଟେ ଥିଲା, ଏଇଟା କେତେ କହୁଥିଲେ? 6 କି 7, ହଁ, 7 ବୋଧେ କହୁଥିଲେ ଏଇ ଶାଢ଼ୀଟା। ଆଉ ଏଟାର କେତେଟା ଧଡ଼ି ଅଛି ଯେ ଦେଖୁନ୍, ପାଞ୍ଚଟା କି ଛଅଟା ଅଛି, ଆପଣମାନେ ଗନିନୁ। ଆଉ ଇ ଶାଢ଼ୀ ଗୁଟେ ବି ଭଲ୍ ଲାଗୁଥିଲା ଯେ ତାର କଲର୍ କମ୍ବିନେସନ୍ ଟିକେ ମତେ ଟିକେ ଡାର୍କ ଡାର୍କ ଲାଗୁଥିଲା। ମତେ ଟିକେ ଲାଇଟ୍ କଲର୍ ମାନେ ସବୁବେଲେ ଭଲ୍ ଲାଗ୍ସି। ଆଉ ଦେଖିପାରୁଥିବେ, ପିନ୍ଧଲେ ନା ଶାଢ଼ୀଟା ପୁରା ସୁନ୍ଦର ଲାଗ୍ବା, ବହୁତ ବଢ଼ିଆ ଲାଗ୍ବା। ତ ଏଇଟା ଗୁଟେ ଶାଢ଼ୀ ଥିଲା, ଏଇଟା ବି ଭଲ୍ ଲାଗୁଥିଲା। ତ ଆପଣମାନେ ତ ନୂଆଖାଇରେ ଶାଢ଼ୀ ଘିନି ସାରବେନ, ପୁଅ ଜୁତିଆରେ ଶାଢ଼ୀ ଘିନି ବି ସାରବେନ, ଆଉ ଭାଇ ଜୁତିଆରେ ଯଦି ଶାଢ଼ୀ ଘିନବାର ଅଛେ ବେଲେ ସମ୍ବଲପୁରୀ ଶାଢ଼ୀ ମାନେ ଦେଖୁନ୍ ଆଉ ଯାଇକିନା ଘିନି ପକଉନ୍। ଆଉ ଏଇଟା ଗୁଟେ ଶାଢ଼ୀ ଥିଲା, ଦେଖୁନ୍, ଏଇଟା ନାନୀକେ ପସନ୍ଦ ଲାଗୁଥିଲା। ବାକି ଏଇଟା ବି ଭଲ୍ ଲାଗୁଥିଲା। ଏଇଟା କାଣା କୋଣାର୍କ ଥିଲା, କାଣା ଗୁଟେ ଥିଲେ ଇନ ଡିଜାଇନ୍ ଏଇଟା ଦେଖୁନ୍, ମୁଇଁ ନାଇଁ ଜାନି ପାରବା। ଆପଣମାନେ ଶାଢ଼ୀ ଦେଖିକି ଦେଖୁନ୍ କେନ୍ ଡିଜାଇନ୍ ଏଇଟା ହେଇଛେ। ତାର ମୁହଁଟା ବି ପୁରା ବଢ଼ିଆ ଲାଗୁଥିଲା। ନାନୀକେ ଶାଢ଼ୀଟା ପସନ୍ଦ ଆସିଥିଲା। ଆଉ ମତେ କହୁଥିଲେ ଶାଢ଼ୀଟା ଭଲ୍ ଲାଗୁଛେ ବୋଲିକିନା। ଆଉ ଏଇନା ଆମେ ଶାଢ଼ୀ ଦେଖିଲୁ ଆଜି। ଶାଢ଼ୀ ଦେଖି ଦେଖିକିନା ଦେଖି ପାରୁଥିବେ, ଏଇଟା ଗୁଟେ ଶାଢ଼ୀ। ଇ ଶାଢ଼ୀଟା ବହୁତ ଚାଲୁଛେ, ବହୁତ ମାନେ ପିନ୍ଧି ସାରିଲେନ। ଆଉ ସମ୍ବଲପୁରୀ ଶାଢ଼ୀ ଯେନ୍ଟା ବି ବାହାରସି ନା, ଜଣେ ଏକଲା ନାଇଁ ପିନ୍ଧେ, ବହୁତ ଜଣ ପିନ୍ଧସନ୍। ଜାନିଥିବେ, ହେନ୍ତି ସମ୍ବଲପୁରୀ ଶାଢ଼ୀଟା ଯେନ୍ଟା ଥରେ ବାହାର କରାସନ୍, ତିନି ଚାରିଟା ଏକା ସାଙ୍ଗେ ବାହାର କରାବେ। ତ ଦେଖିପାରୁଥିବେ, ଏଇଟା ତାର ମୁହଁ କେତେ ସୁନ୍ଦର ଲାଗୁଛି ଯେ, ଆଉ ତାର କଲର୍ କମ୍ବିନେସନ୍ଟା ବି ବଢ଼ିଆ ଥିଲା, ବାକି ଡାର୍କ ଥିଲା। ଯାହାକି ଡାର୍କ କଲର୍ ପସନ୍ଦ ତାଙ୍କୁ ଭଲ୍ ଲାଗ୍ବା। ଦେଖୁନ୍ ଶାଢ଼ୀଟା। ଆଉ ଏଇଟା ମୁଇଁ ତାଙ୍କୁ କହୁଥିଲି କେତେ ନେବେ ବୋଲି କିନା ତାଙ୍କୁ ମାନେ ପଇସା ପଠଉଥିଲି। ତ ଠିକ୍ ଅଛି, ଏଇ ଭିଡିଓଟା ଇନୁ ଏଣ୍ଡ କରୁଛେଁ, ଆଉ ଗୋଟେ ନେକ୍ସଟ ଭିଡିଓରେ ବି ଭେଟ୍ ପଡ଼ମା।